ହାଏ ଫ୍ରେଣ୍ଡସ୍, ମୋର୍ ନାଁ ସୁରଞ୍ଜନ ଆରୁ ଲେଟେଷ୍ଟ ମୁଭି ୟୁଟ୍ୟୁବ୍ ଚ୍ୟାନେଲ୍ରୁ ସବୁ ଦାଦାମାନକେ, ସବୁ ଭାଇମାନକେ ମୋର୍ ଜୁହାର। ଆରୁ ଇ ଚ୍ୟାନେଲ୍ଟା ଯେନ୍ ବନା ହେଇଛେ, ଇଟା ସମ୍ବଲପୁରିଆ ଭାଇ, ସମ୍ବଲପୁରିଆ ଦାଦାମାନକର୍ ଲାଗି ଏ, ଯେନ୍ମାନେ ସାଉଥ୍ ଇଣ୍ଡିଆନ୍ ମୁଭିସ୍ କି ସାଉଥ୍ ଇଣ୍ଡିଆନ୍ ଫିଲ୍ମମାନେ ଆରୁ ହଲିଉଡ଼୍ ଫିଲ୍ମମାନେ ବି ଦେଖସନ୍ ହିନ୍ଦୀ ଡବଲିଂରେ, ସେମାନକର୍ ଲାଗି ଇ ଚ୍ୟାନେଲ୍ଟା ବନା ହେଇଛେ। ଆର୍ ଇ ଚ୍ୟାନେଲ୍ ଥି କେହେନି ଭିଡ଼ିଓ ବି, କୌଣସି ଭିଡ଼ିଓ ଅପଲୋଡ଼୍ ନି ହୁଏ, ଖାଲି ଫିଲ୍ମ ବାବଦରେ ବତା ହେବା, ଖାଲି ଫିଲ୍ମ ବାବଦରେ କୁହା ହେବା ଆରୁ ଅପଲୋଡ଼୍ ହେବା। ଆରୁ ଯେତେ ବି ସମ୍ବଲପୁରିଆ ଦାଦା, ସମ୍ବଲପୁରିଆ ଭାଇମାନେ ଅଛନ୍, ମୋର୍ ଚ୍ୟାନେଲ୍କେ ଆରୁ ମତେ ଟିକେ ସପୋର୍ଟ କରୁନ୍, ଆରୁ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରୁନ୍, ଆରୁ ତାର୍ ପାଖେ ବେଲ୍ ଆଇକନ୍ଟେ ଥିବା ଦବେଇ ଦଉନ୍, ଯେନ୍ଥିରେ ମୁଇଁ ଯେତେ ବି ହଲିଉଡ଼୍ ମୁଭି ହଉ କି ସାଉଥ୍ ଇଣ୍ଡିଆନ୍ ମୁଭିସ୍ ହଉ। ସାଉଥ୍ ଇଣ୍ଡିଆନ୍ ବଏଲେ ତ ଜାନୁଥିବେ, ଯେନ୍ଟାକି ତେଲୁଗୁ ମୁଭି, ମାଲାୟାମ୍ ମୁଭି ଆରୁ ତାମିଲ୍ ଫିଲ୍ମ ମାନକେ ତାମାନେ ସାଉଥ୍ ଇଣ୍ଡିଆନ୍ ଫିଲ୍ମ ବଲସନ୍। ସେ ଫିଲ୍ମ ମାନକର୍ ଲିଙ୍କ୍ ଡାଇରେକ୍ଟ ତମେ ଡାଉନଲୋଡ଼୍ କରିପାରବ। ଡାଇରେକ୍ଟ ଡାଉନଲୋଡ଼୍ ଯେନ୍ତା କରିପାରବ, ହେନ୍ତା ଲିଙ୍କ୍ ମାନେ ଏଥିରେ ଦିଆହେବା। ଆର୍ ସେନ୍ତା ବାବଦରେ ଖାଲି କୁହାହେବା ଆର୍ ବତାହେବା, ଅପଲୋଡ଼୍ କରାହେବା। ସେଥିର୍ଲାଗି ବୋଲି ଇ ଚ୍ୟାନେଲ୍ଟା ଖୋଲା ହେଇଛେ। ଆରୁ ଇହାଦେ ଏବେ ବି ଆସିଛେ, ଗୁଟେ ଫିଲ୍ମଟେ ଅପଲୋଡ଼୍ ହେଇଛେ, ଅପଲୋଡ଼୍ ହେବାର୍କେ ଯାଉଛେ, ଅପଲୋଡ଼୍ ନି ହେବାର୍ ତଲେ ଅପଲୋଡ଼୍ ହେବାର୍କେ ଯାଉଛେ। ଫିଲ୍ମର ନାଁ ହଉଛେ iSmart Shankar AAA19। ତ ସେ ଫିଲ୍ମ ମାନକେ ଡାଉନଲୋଡ଼୍ କରବାର୍ ଲାଗି ହେଲେ, ପହେଲା କରି ଯଦି ଡାଉନଲୋଡ଼୍ କରବାର୍ ଲାଗି ଚାହୁଁଛ, ଦେଖବାର୍ ଲାଗି ଚାହୁଁଛ, ଦେଖବାର୍ ଅଛେ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍, ଯେନ୍ଥିରେ ମୁଇଁ ଯେତେବେଲେ ବି ଯେନ୍ ଫିଲ୍ମର ଲିଙ୍କ୍ ବି ଛାଡ଼ମି, ଅପଲୋଡ଼୍ କରମି, ଯେନ୍ ଭିଡ଼ିଓ ବି ଅପଲୋଡ଼୍ କରମି, ପହେଲା କରି ନୋଟିଫିକେସନ୍ ବେଲେ ତ ଜାନୁଥିବେ, ମେସେଜ୍ ଆଏସି। ମେସେଜ୍ ଆମର ମୋବାଇଲ୍କେ ଗୁଟେ ମେସେଜ୍ କେନ୍ତା ଆଏସି, ସେନ୍ତା ଗୁଟେ ମେସେଜ୍ ଭଲିଆ ଆଏସି, ନୋଟିଫିକେସନ୍ ସେଟାକେ କହେସନ୍। ସେନ୍ତା ନୋଟିଫିକେସନ୍ ଯିବା। ଆରୁ ଆସ୍ଲା ଫିଲ୍ମ ଗୁଟେ କେନ୍ଟା ଆସିଛେ, ଭାଇଟା ହଉ କି ଦାଦାଟା ଫିଲ୍ମ ଗୁଟେ କେନ ଛାଡ଼ିଛନ୍ ବୋଲିକରି ଜାନିପାରବେ ଆଉ ଡାଉନଲୋଡ଼୍ କରିପାରବେ। ସେଥିର୍ଲାଗି ବୋଲି ମୁଇଁ କହୁଛେଁ। ଆରୁ ମତେ ଟିକେ ସପୋର୍ଟ କରବେ, ମୋର୍ ଚ୍ୟାନେଲ୍କେ ଟିକେ ସପୋର୍ଟ କରବେ। ଆରୁ ଏତେ କହୁଛେଁ, ରହୁଛେଁ। ବାକି ବେଶୀ କହେମି ବଏଲେ ତ ତମେମାନେ ମତେ ଖରାପ୍ ଭାବବ, ସେଥିର୍ଲାଗି ବୋଲି ବେଶୀ ନି କହେଁ। ଆରୁ ହଁ, ଭାଇମାନେ, ଦାଦାମାନେ, ଭିଡ଼ିଓକେ ଦେଖିକରି ସ୍କିପ୍ କରି ନି ଦେବ, ଦେଖବ ତ ଫୁଲ୍ ହିସାବେ ଦେଖବ, ବୁଝିପାରବ ମୁଇଁ କେନ୍ କଥା କହୁଛେଁ, କେନ୍ କଥା ବତେଇଛେଁ, ଦେଖିପାରବ, ବୁଝିପାରବ। ଆରୁ ଫିଲ୍ମ ଯଦି ଛାଡ଼ମି, ଲିଙ୍କ୍ ଯଦି ଛାଡ଼ମି ବଏଲେ ତ ଡାଉନଲୋଡ଼୍ କରିପାରବ। ମୁଇଁ ପୁରା ଫୁଲ୍ ପ୍ରୋସେସ୍ ବତାମି, ଦେଖାମି ଗଲେ ଡାଉନଲୋଡ଼୍ ହେବାର୍ ତ ଗ୍ୟାରେଣ୍ଟି ପୁରା ଦେମି, 100%, 200% ଗ୍ୟାରେଣ୍ଟି ଦେମି ଯେ ଫିଲ୍ମଟା ଡାଉନଲୋଡ଼୍ ହେବା। ଆରୁ କାଣା କହେମି, ମତେ ଯଦି ଭୁଲ୍ ହେଇଥିବା ମାଫ୍ କରିଦେବ। ଆରୁ ଯଦି ଭିଡ଼ିଓ ଭଲ୍ ଲାଗ୍ବା ଲାଇକ୍ ଟେ କରବ। ଆରୁ ତମେ ଯେନ୍ ଫିଲ୍ମ ଚାହେଁବ ସେ ଫିଲ୍ମ ମୁଇଁ ସେ ଫିଲ୍ମର ଲିଙ୍କ୍ ଦେମି, ଡାଉନଲୋଡ଼୍ କରିପାରବ। କମେଣ୍ଟ ବକ୍ସରେ ଲେଖିଦେବ, ଏନ୍ତା ଇ ଫିଲ୍ମ ଦରକାର୍, ଇ ଫିଲ୍ମ ଅଛେ, ଇ ଫିଲ୍ମ ଦରକାର୍ ଅଛେ ବୋଲି ଲେଖିଦେବ। ମୁଇଁ ସେ ଫିଲ୍ମର ଲିଙ୍କ୍ ଦେଇଦେମି, ଡାଇରେକ୍ଟ ଡାଉନଲୋଡ଼୍ କରିପାରବ। ଆରୁ କାଏଁଥି ଲାଗି ମୁଇଁ ଗଲେ ଫିଲ୍ମ ମାନେ ଦେଖ୍ସି, ଫିଲ୍ମ ବାବଦରେ ବହୁତ୍ ରିସର୍ଚ୍ଚ କରସି, କେନ୍ ଫିଲ୍ମ କେତେବେଲେ ଆସୁଛେ। ମୁଇଁ ୟୁଟ୍ୟୁବ୍ରେ ନି ଦେଖେଁ, ମୋର୍ ଗୁଟେ ଅଛେ ୱେବସାଇଟ୍ଟେ, ୱେବସାଇଟ୍ ବଏଲେ ସାଙ୍ଗଟେ ଅଛେ, ସେଥିର୍ଲାଗି ବୋଲି ମୁଇଁ ସେ ଫିଲ୍ମ ବାବଦରେ ଏକା ଚ୍ୟାନେଲ୍ଟେ ବନେଇଛେଁ। ସେଥିର୍ଲାଗି ବାହାରେ ରହୁଛେ ସେ ସାଙ୍ଗ, ସେ ସାଙ୍ଗର ନାଁ ତ କହି ନି ପାରେ, ମତେ ମାଫ୍ କରିଦେବ। ଆରୁ କାଣା କହେମି, ରହୁଛେଁ। ଦୟାକରି ଟିକେ ସପୋର୍ଟ କରବ, ରିକ୍ୱେଷ୍ଟ କରୁଛେଁ। ଆରୁ ହେବା ତ ଲାଇକ୍ ଟେ କରବ, କମେଣ୍ଟ ଟେ କରବ, ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଆର୍ ତାର୍ ପାଖେ ବେଲ୍ ଆଇକନ୍ଟେ ଥିବା ଦବେଇ ଦେଇଥଉନ୍। ଧନ୍ୟବାଦ।